ତ ତୁମେ ବି ଯଦି +2ର ଏକ୍ଜାମ୍ ଦେଇଛ ଆଉ ତୁମର ରିଜଲ୍ଟ ଚେକ୍ କରବାର୍ ଲାଗି ଚାହୁଁଛ ବେଲେ ଇ ଭିଡ଼ିଓକେ ତୁମେ ମୁଲୁ ଲାଷ୍ଟ ଯାଏ ଦେଖ। କାଏଁ ହେଲା ଯେ ବେଲେ ଭିଡ଼ିଓ ଯଦି ମୁଲୁ ଲାଷ୍ଟ ଯାଏ ନି ଦେଖବ ବେଲେ ଭଲ୍ସେ ତୁମେ ଜାନି ନି ପାର। ତ ଭଲ୍ସେ ଜାନବାର୍ ଲାଗି ଇ ଭିଡ଼ିଓକେ ମୁଲୁ ଲାଷ୍ଟ ଯାଏ ଦେଖ, ଆଉ କେନ୍ତା କରି ରିଜଲ୍ଟ ତୁମର ଚେକ୍ କରବ ଯେ ହେଟା ବି ବତାମି ଆଗକେ। ତ ପହଲା ଆମେ କାଣା କର୍ମା, ଡାଟା ଅନ୍ କର୍ମା। ଡାଟା ଅନ୍ କଲା ପରେ ଆମର୍ ଗୁଗୁଲ୍ ନିକେ ଯିମା। ଗୁଗୁଲ୍ ନିକେ ଗଲା ପରେ ଆମେ ଇନୁ ଦେଖ, ସର୍ଚ୍ଚ କର୍ମା ଓଡ଼ିଶା ରିଜଲ୍ଟ, ODISHA, Odisha result. Odisha result search କଲା ପରେ ଦେଖିପାରୁଥିବ ତୁମେ, ଇନୁ ଆସିଯାଇଛେ ଏଇଟା। ମୁଇଁ ମାର୍କିଂ କରି ଦେଇଛେଁ, ଦେଖ, ଆସିଛି। ତ ଇନୁ ସିମ୍ପଲି କ୍ଲିକ୍ କରବ। କ୍ଲିକ୍ କଲା ପରେ ଆଉ ଗୁଟେ ଇଣ୍ଟରଫେସ୍ଟେ ଆଇବା, ଯେନ୍ତା କି ଓଡ଼ିଶା ରିଜଲ୍ଟ ଲିଖିକରି OBSE Odisha Annual HSC Examination 2022। ଇନୁ ଆମେ କ୍ଲିକ୍ କର୍ମା। ଦେଖିପାରୁଥିବ, ଇନୁ ଆମେ କ୍ଲିକ୍ କର୍ମା। ତ ଇନୁ କ୍ଲିକ୍ କଲା ପରେ ଦେଖିପାରୁଥିବ, ଗୁଟେ ଆମର ମାଗୁଛେ ଆନୁଆଲ୍ HSC examination 2022। ତ ଇନୁ ଦେଖିପାରୁଥିବ ତୁମେ, ମାଗୁଛେ ଇନୁ ରୋଲ୍ ନମ୍ବର ମାଗୁଛେ, ଡେଟ୍ ଅଫ୍ ବାର୍ଥ ମାଗୁଛେ, ଆଉ ଇନୁ ଗୁଟେ ସୁଇଚ୍ କ୍ୟାପଚା କୋଡ଼୍ ଟାଇପ୍ର ଗୁଟେ, ତାର୍ ମାନେ ଇନୁ କପି କରି କରି ତାର୍ ମାନେ ଲିଖିକରି ସବମିଟ୍ କରବାର୍ ଅଛି। ତ ରୋଲ୍ ନମ୍ବର ଲିଖବ ଇନୁ, ତାପରେ ଡେଟ୍ ଅଫ୍ ବାର୍ଥ ଠିକ୍ଟା ଦେବ ଯେନ୍ତା ସେଟା ଅଛି ସାର୍ଟିଫିକେଟ୍ରେ, ଆଉ ଇନୁ କ୍ୟାପଚା କୋଡ଼୍ ଦେଇକରି ତାର୍ ମାନେ ସବମିଟ୍ କରବ। ସବମିଟ୍ କଲା ପରେ ତୁମର ରିଜଲ୍ଟଟା ବାହାରି ଆଇବା। ତ ଏନ୍ତା କରି କରି ତାର୍ ମାନେ ଆମେ ନିଜର ରିଜଲ୍ଟଟା ଚେକ୍ କରିପାରମା ନିଜର ମୋବାଇଲ୍ ଥି। ତ ଇ ଭିଡ଼ିଓ କେନ୍ତା ଲାଗଲା ଯେ ତୁମେ ମତେ କମେଣ୍ଟରେ ଟିକେ କହେବ ଭାଇ, ଟିକେ ସପୋର୍ଟ କର ମତେ ଟିକେ। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି, ଏନ୍ତା ନୂଆ ନୂଆ ଅପଡ଼େଟ୍ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ରହିଲି, ନେକ୍ସଟ ଭିଡ଼ିଓରେ ଦେଖା ହେମା।